ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆର୍ ମତେ ନ ଜାଣେ ରେ ତନୁ ରତ। ଆହେ ପଣଙ୍କ ତଜି ଉଠିଲେ ମୋହନ। ଆହେ ପଣଙ୍କ ତଜି ଉଠିଲେ ମୋହନ। ଚନ୍ଦ୍ରସେନପୁରେ କରେ ଗମନ ଯେ ରାଧା ଶୟନ ମନ୍ଦିରେ। ହରିଦ୍ୱାରେ ପରବେଶ କଲେ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ଦୀନବନ୍ଧୁ ହେ। ସଖା, ଚେତି ଶୁଇଥିବ ଯିଏ, ତାକୁ ଉଠେଇବ କିଏ ବୋଲା? ଜଣେ ଚେତି କରି ଶୁଇଲା। ହଁ, ହଁ। ଉଠାଲା ବେଲକେ ମହା ମୁସ୍କିଲ। ମୁଇଁ ଜାନତେ ପିଲା ହେନ୍ତା ଉଠାବାରଟା। କେନ୍ତା? ତତଲା ପାନ୍ ଡୁବଡୁବେଇ ଦେବୁ। ଆର୍ ରୁକି ଦେବୁ ମୁହାଁ ବାଲା, ତୋର ସରିଆ କେନ ବନ୍ଦ ଅଛେ ବଲବା। ଖାଗରେ ଉଠବେ। ଖର୍ଚା ଦୌଡ଼ି ଦେବୁ। ବାବୁରେ, ଆହା ଦୂତୀ କାମୁଖର ଶୁଣିଣ ପ୍ରଭୁ ବ୍ରଜମୋହନ। ଧୀରେ ଧୀରେ ପାଦ ଚାପିଣ ପ୍ରଭୁ କଲେ ଗମନ। ଜୟ ରାମ ଜୟ ରାମ ରାଜୀବ ଲୋଚନ। ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଆହେ ନିଜ ଶରୀରକୁ ଗୁପତ କଲେ ସେ ଦାମୋଦର। ବିସ୍ତାର କରିଲେ ଶରୀଙ୍କୁ ପ୍ରଭୁ ନନ୍ଦ କୁମାର। ରାଧାପୁରେ ଯାଇ ପ୍ରବେଶ ହେଲେ ସେ ମାୟାଧର। ଉଠ ରାଧେ ଉଠ ଉଠ ଗୋ ମାଇ ମଙ୍ଗଳାହାର। ବାବୁରେ, ଗୋଟେ ମା ଘରେ ଆସି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା, ଆଚ୍ଛା। ତାଙ୍କୁ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦେବର। ହରି ବୋଲ। ତାଙ୍କର ଚରଣପଦ୍ମରେ ପୁଷ୍ପବୃଷ୍ଟି ହେଇଥାନ୍ତୁ ଆନନ୍ଦେବର। ହରି ବୋଲ। ତାଙ୍କର ସପରିବାର ମଧ୍ୟ ସୁଖମୟ ରହିଥାନ୍ତୁ ଆନନ୍ଦେବର। ହରି ବୋଲ। ସଖା, ହଁ। ତାହେଲେ ମାଇ ଘରକେ ଆମେ ଧୀରେ ଧୀରେ ଯିବାକେ ପଡ଼ବା, ଆଚ୍ଛା, ଆଚ୍ଛା। ଉଠାବାକେ ପଡ଼ବା। ଆଗୋ ତୁଇ ଜୀବ ହେଲେ ରାଧେ ଗୋ, ମୁଇଁ ଅଟେ ପରମ। ତୁଇ ପୁଷ୍ପ ହେଲେ ରାଧେ ଗୋ, ସଖୀ ମୁଁ ହେବି ବନ। ତୁଇ ଜଳ ହେଲେ ରାଧେ ଗୋ, ସଖୀ ମୁଁ ହେବି ମୀନ। ତୋ ପୁରେ ଆସିଛି ରାଧେ ଗୋ, ତୋର ବ୍ରଜମୋହନ। ପିଲା, ମାଇ ଘରକେ ଟିକେ ଉଠେଇ ଦେଖ। ଆହା ଗଜଦନ୍ତ ପଲଙ୍କର ନିଦ୍ରା ଖନିକ ଭାଙ୍ଗଳ କିସ୍ପରି। ଘରେ ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧେ ଗୋ, ଦ୍ୱାରେ ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ସଖୀ। ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ରାଜା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ, ମୋର ଶ୍ରୀକାନ୍ତ କଳା ପୁଷ୍ପ ଚୁମ୍ବା ଭମର, ନିଜ ପୁଷ୍ପ ଚୁମ୍ବିବି ତୋହର। ଆରେ ଯା, ଯା ରେ, ଆରେ ପୁଡ଼ ମୋହନିଆ ଲଗା ଭମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। କଂସାରୀ, ମୋ ନାମଟି କଂସାରୀ ସଖୀ ଗୋ, ଆଗୋ ମୋର ନାମ ଗୋ କଂସାରୀ। ଏ ନାନୀ। କୁହ କାଲିଲା। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲିକି ଡାକୁଛନ୍? ଆର୍ ଯଅ ନା ଯେ ତାକର୍ ନାଁ କାଁ ଟିକେ ପଚରିକି ଆଏ ବୋଲେ ବନି। ପଚରଛେ? ହଁ, ଯଅ। ଯା ଗୋ ବାବୁ ଗୋ। ଓ ବୋ। ତମେ କେନ୍ ଅଛ ବେଲେ ତମର୍ ନାଁ କାଣା ଗୋ? ମୋର୍ ନାଁ ପଚରଛ? ହଁ। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର୍ ନାଁ? ମୋର୍ ନାଁ ହଉଛେ 14 15, 14 15। ତମେ କେନୁ ଆସିଛ? ମୁଇଁ ଆଇଛେ ଗୋପପୁର। ଆର୍ ତମେ ଯେ? ମୁଇଁ ଆଇଛେ ଖବରପୁରରୁ। ହେ ବହୁ। ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍, ଆର୍ ତାଙ୍କର୍ ହେଲ୍ପର ପରେ 14 15 ପରେ ଖପରପୁର ଆସିଛନ୍ ଲୋ। ହେନ୍ତା କେଁ? ହଏ। ନନୀର। ହଏ। ତାହେଲେ କଥାଟେ ପଚରାମା, କହି ପାରବେ କାଁ? ଯ ତମେ ପଚରିକି ଆଇବ। ସତେ କେଁ? ହଁ ଲୋ। ଜେନା ଗା ବାବୁ ଗା। ଓ ବୋ। ତମକୁ ମୋର୍ ବହୁ ବିଶ୍ୱାସ ନାଇଁ କରବାର କେ କୃଷ୍ଣଚନ୍ଦ୍ର ଭଗବାନ ବଏଲା କେ। ହଁ, ହଁ। ଆର୍ ଗୁଟେ କଥାଟେ ପଚରାବ ବୋଇଲେ କହି ପାରବ ତ? ଠିକ୍ ଅଛେ, ପଚର। ସତେ ପାରବ? ଏ ବୋ, କହି ପାରବ ଚାଲ। କହି ପାରବେ? ହଏ। ତାହେଲେ ପଚରାମା। ହଁ ଲୋ। ନାଇଁ କାଁ? ହଁ। ଏ ମୋର୍ ଭାବର ଫୁଲ। ଆର୍ ଚକା ଡୋଳା। ଆର୍ ମନ୍ଦର ଧର ହରି ନନ୍ଦବଳା। ନନୀର, ପଚରାମା ତାହେଲେ ନାଇଁ କାଁ? ଏ ମୋର୍ ଭାବର ଫୁଲ, ଚକା ଡୋଳା, ମନ୍ଦର ଧର ହରି ନନ୍ଦବଳା। ଏ ମୋର୍ ଭାବର ଫୁଲ, ଚକା ଡୋଳା, ମନ୍ଦର ଧର ହରି ନନ୍ଦବଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର୍ ଭାବର ଫୁଲ, ଚକା ଡୋଳା, ମନ୍ଦର ଧର ହରି ନନ୍ଦବଳା। ଏ ମୋର୍ ଭାବର ଫୁଲ, ଚକା ଡୋଳା, ମନ୍ଦର ଧର ହରି ନନ୍ଦବଳା। ନନିଲେ, ଆର୍ ଗୁଟେ କଥାଟେ ପଚରାମା। କାଣା ଜାନିଛ? ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେହି ପଞ୍ଚକୃଷ୍ଣ କାହିଁକି ବାସସ୍ଥାନ, ସେହି ପଞ୍ଚକୃଷ୍ଣ କାହିଁକି ବାସସ୍ଥାନ, ଅଧମ ବିପିନ ପଚାରିଲା। ଏ ମୋର୍ ଭାବର ଭୋଲା, ମୋର୍ ଖେଳୁ ପିଲା, ମନ୍ଦର ଧର ହରି ନନ୍ଦ ବୋଲା। ଏ ମୋର୍ ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ନନିଲେ, ଆର୍ ଗୁଟେ କଥା ଲୋ ବନି। ଇ କଥା ଯଦି କହି ପାରବେ ବଏଲେ, ତାପରେ ଯାଇକରି ଆମେ ବିଶ୍ୱାସ କର୍ମା, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନେ, ଆର୍ ତାଙ୍କର ନାଁ ମାନେ କାଁ କାଁ ନା କହି ପାରବେ ଯଦି ବଏଲେ, ତାପରେ ବିଶ୍ୱାସ କର୍ମା। ଯ ପଚରିକରି ଆବ ଯ। ବାବୁ ଗୋ, ମୋର୍ ବହୁ ତମକୁ ବିଶ୍ୱାସ ନାଇଁ କରେ, ଆର୍ ଗୁଟେ କଥା ପଚରେଇଛନ୍, ସେଇ ପଞ୍ଚକୃଷ୍ଣ କଥା ଯଦି କହିଦେବ, ବିଶ୍ୱାସ ଲାଗ୍ବା। ଯେ କହିଦେଲେ? ଆମର୍ ଘରକେ ଢୁକାମୁ। ବାବୁରେ, ତାହେଲେ କହିଦେଲେ ପରେ ଆମକୁ ଘରକେ ନେବେ। ନେବେ? ହଁ, ହଁ। ତାହେଲେ କହିଦେମା। ତାହେଲେ କହିଦେମା। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ ଗୋ। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରିଦେ ଘାତ ରଜା। ହୋ ଗୋ, ମତେ କରିଦେ ଘାତ ରଜା। ଏତର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ତୁଇ ମୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର ଫୁସ୍, ଫୁସ୍, ଫୁସ୍କା। ଇଛା ମତେ ଫୁସ୍କା ବନଉଛେ। ଆ, କାଣା ସେ ପିଲା ତ କଲଜା ବନେଇ ଦେଇ ସାରଲା ନା, ମୁଇଁ ତତେ କେନେ ରଖମି? ହେ, ଫୁସ୍, ଫୁସ୍ କରୁଥିବୁ, ହେନେ ରଖମି। ବାବୁରେ, ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ ରେ। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରିଦେ ଘାତ ରଜା, ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ପିଲା, ତୋର ଦେଖା ସୁଖା ମୁଇଁ ବି ଦେମି କବାଟେ ବୋଲସିନି। ବାବୁରେ, ସଖା, କାଣା ହେଇଛେ ଜାନିଛ କେଁ? ସେ ପଞ୍ଚକୃଷ୍ଣ କିଏ କିଏ ବୋଲଛନ୍? ଆଗ ପୃଥିବୀ ପାତାଳ ପବନ, ଆର୍ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଏ ପୃଥିବୀ ପାତାଳ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟଳ ଗୋ ପ୍ରମାଣ ରହିଛି। ଆଗ 46 ପଟଳ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜାରେ। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ବାବୁରେ, ସଖା, ପୃଥିଆ ପତୟ ପବନ ଆକାଶ ଏଇ ପାଞ୍ଚ ଜଣ ଏହିପରି ହେଇ ପଞ୍ଚକୃଷ୍ଣ। ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗ ସେଇ ପଞ୍ଚକୃଷ୍ଣ ଜାନୁ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାନ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ, ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନିବେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ରେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତି କଲଜା। ବାବୁରେ, ପୃଥିଆ ପତୟ ପବନ ଆକାଶ ପାଞ୍ଚ ଜଣ ଏହିପରି ହେଲେ ପଞ୍ଚକୃଷ୍ଣ। 46 ପଟଲେ ପ୍ରମାଣ ଅଛେ। ମାଇଁ ହରକେ କହ, ହେଲା ବେଲେ କବାଟଟା ଖୋଲବେ। ଆଗ ହେଲା ବେଲେ ଖୋଲ। ଏ ବାବୁ, ଖୁଲି ଦେମି। ଏ, ଖୁଲି ଦେ, ମାନେ ମନ ମନେ ଯାଉଛେ ଏକବାର। ଏ, ଦେଖୁଛ ନାଇଁ ବୋଲୁଛନ୍ କ। ନାଇଁ। ନାଇଁ ବୋଲଛନ୍। ନନୀ ଲୋ, ନାଇଁ ହେଇପାରେ। ଆର୍ ବାବୁ ଘରକୁ ଖୋଜେ, ଇଟା ନୁହେଁ ସେ ସଠିକ ଉତ୍ତର ବୋଲିକରି। କାହେଲେ ଜାନିଛ? ଆକାଶ ଗୁଟେ କୃଷ୍ଣ କାଁ, ପାଣି ଗୁଟେ କୃଷ୍ଣ କାଁ, ପବନ ଗୁଟେ କୃଷ୍ଣ କାଁ। କେନ୍ତା ନାଇଁ ସେ କଥା ପବନ? ପବନ ନିଶାସ ନେସି। ଯେ ବାବୁରେ, ଆମେ ତ 46 ସବୁବେଳେ ପ୍ରମାଣ ଦେନା, ଆର୍ ମାଇ ଘରେ ଅବିଶ୍ୱାସ କରୁଛନ୍ ଆମକୁ। ନନୀ ଲୋ, କେନ୍ତା ନାଇଁ ସେ ଯେ ଆମେ ବାବୁ ଘରକୁ ଟିକେ କହିଦେମା। ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ କାନୁ କହି ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ, ଆର୍ ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ବ୍ରହ୍ମ ନିରୂପଣ ଆର୍ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗଛ କି ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ଠକ ଠକି ଠକି କରି କରୁଛୁ ନାଟ, ଆର୍ ସ୍ୱଭାବେ ତୁ ଅଟୁଛୁ ଲମ୍ପଟ, ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ, ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଅର୍ଦ୍ଧାଙ୍ଗୀ ବଂଶୀ ବିପିନ। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଅର୍ଦ୍ଧାଙ୍ଗୀ ବଂଶୀ ବିପିନ। ନନୀ ଲୋ, ଇଟା ନାଇଁ ହେଇପାରେ। ଆର୍ ଫିରି ଯିବେ ଯ, କହିଦେବ ଯ। ବାବୁ ଗୋ, ହେଟା ନାଇଁ ହେଇପାରେ ବୋଲୁଛନ୍, ଆକ୍ଚୁଆଲି ସଲିଡ କଥା ଦେଖ। ବାବୁରେ, ଅରିଜିନାଲ ପଞ୍ଚକୃଷ୍ଣ କେନ୍ କେନ୍ଟା ଏ? ସେ କଥା କହ, ଆଘ ପାରା ଯେନ୍ ପୃଥିବୀ ଆପ ତେଜ ବାୟୁ ଆକାଶ ଯେନ୍ କହେ ନା, ସେଟା ନୁହେଁ ସେ ବୋଇଲେ। ବାବୁରେ, ତାହେଲେ ଅରିଜିନାଲ ଉତ୍ତରଟା ଦେଇଦେମା ନି କିନି? ଆଏ? ଆଗ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା ଗୋ, ଆଦି କଳ୍ପରୁ ମୁଁ କହିବି ତାହା। ଶୁଣ ରେ ସଜନୀ, ତୁଇ ପୁଛିଲୁ ଯାହା, ଆଗ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ ଆଗ, ତେବେ ତୋର ମନେ ସଂଶୟ ଯିବୁ ଗୋ, ଏଥୁ ଅନ୍ୟ ଶାସ୍ତ୍ରେ ତୁହି। ଆଗ ଖୋଜିଲେ ପଦ କାହୁଁରୁ ପାଇବୁ, ଆଗ ଖୋଜିଲେ ପଦ କାହୁଁରୁ ପାଇବୁ। ସଜନୀ ଗୋ ରାଧା ମାଇ, ଆର୍ ତୋତେ କହିବି ବୁଝାଇ। ସଜନୀ ଗୋ ରାଧା ମାଇ, ତୋତେ କହିବି ବୁଝାଇ। ଆଗ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରାୟନ୍ତେ, ଯୋଗମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ଆଗ ବିନ୍ଦୁ ଖସିଣ ତୁରିତେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ଆଗ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ସଜନୀ ଗୋ ରାଧା ମାଇ ଆର୍ ପ୍ରବେଶିଲା ଅଦ୍ଭୁତେ। ସଜନୀ ଗୋ ରାଧା ମାଇ ଆର୍ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଯେତେବେଳେ ପାଞ୍ଚ ଭାଗ ହେଇ ଆଦି ମାତାଙ୍କର ଗର୍ଭକୁ ସେ ବ୍ରହ୍ମବିଦ୍ୟା ଯାଇଛେ, ସେ ଆଦି ମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ଜେର ତ ଗୋ। ହଁ। ଆରେ ପାଞ୍ଚଟା କୃଷ୍ଣ ବୋଲେ ନାଇଁ ହେଇପାରେ, ସେ ପାଞ୍ଚଟା କୃଷ୍ଣଙ୍କର ନାଁ ମାନେ କାଁ କାଁ ନା? ଆର୍ ସେଥିରି ଭିତରୁ ତମେ କେନ୍ କୃଷ୍ଣ ଆଇଛ ଯେ କହ। ବାବୁରେ, ତାହେଲେ ସେ ପାଞ୍ଚଟା କୃଷ୍ଣଙ୍କର ନାଁ କହିଦେମା। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭକୃଷ୍ଣ ଭବକୃଷ୍ଣ ବୋଲି ଆଣ। ଆଦି ମାତା ଗର୍ଭ ଘେନୁ ଜନମ ଗୋ, ସଖୀରେ ମୁଁ ଅଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହେଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହେଁ ଗୋ ନୁହେଁ ପ୍ରାଣ ସହି। ଆରେ କେତେ ପଚାରୁଛୁ ମୋର ନାମରେ ସଜନୀ, କେତେ କେତେ ପଚାରୁଛୁ ମୋର ନାମ ରେ ସଜନୀ, ଲେଖେ ଅଧମ ବିପିନ ଗୋ। ବାବୁରେ, ବିରାଟ ସୁରାଟ ମୁରାଟ କୃଷ୍ଣ ଭବ କୃଷ୍ଣ ଭବ କୃଷ୍ଣ ବଳିଆନ। ଏହି ପରେ ହେଲେ ପାଞ୍ଚଟା କୃଷ୍ଣ। ମାଇ ଘରକେ କହ, ହେଲା ବୋଲେ କବାଟଟା ଖୋଲିଦେବେ। ହେଲା କି ନାଇଁ ହେଲା? ନନୀ ରେ, କେନ୍ତା କର୍ମା ରେ ବନି? ହେତି ଲାଗି ଦବା ଚିନ୍ତା ପଶିଛେ। କେତେବେଲେ ଲୋ? ପନେ ଛନେ ହେଲାନ। ହେନ୍ତା କାଏଁ? ହଁ। ନନୀ ଲୋ, ହଁ। କେତେବେଲେ ଆସିକରି ମାଇ ମାଇ ବୋଲିକରି ରଡୁଛନ୍। ହଁ। ଯଦି ବନ୍ଦ କର ବଏଲେ ନ। ଟଣ୍ଟି ଟୁଣ୍ଟା ଯଦି ଶୁଖି ଶୁଖା ଯିବା କି କାଣା କାଣା ହେବା ବଏଲେ, ଆମକୁ ନିନ୍ଦା ବଦନାମ ହେବା। ଆର୍ କାଁ କର୍ମା ନା ହେଲେ, ଖୁଲିଦେମା ନା ହେଲେ ବନି? ହଁ, ଖୁଲି ଦିଅ। ଆର୍ ସମସ୍ତ ଉତ୍ତର ଶୁନି ରାଧିକା। ଆର୍ ମୌନ ହୋଇ ରହିଲି। କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆହେ କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆହା ରାଧିକା କୁଲେ ବସିଲେ। ମୁଇଁ ମୁଡ଼ିଆଟା ମାରୁଛେ ଗୋ। ବାବୁରେ, ଭଜ ଭାଇ ରାଧେ ରାଧେ ଶ୍ୟାମ।